କାରଣ ଆପଣମାନେ ଜାନିଛନ୍, ଓଡ଼ିଶାରେ ଏନ୍ତା ଗୋଟେ ଜାଗା ଅଛି ଯେନୁ କି ପ୍ରଭୁ ଜଗନ୍ନାଥ, ପ୍ରଭୁ ବଳଭଦ୍ର ଆଉ ମା ସୁଭଦ୍ରା 144 ବରଷ ତକ୍ ଧରିକିରି ଗୋଟେ ଜାଗାରେ ଗୁପ୍ତ ଭାବେ ଲୁଚିକି ରହିଥିଲେ। ଗୋଟେ ସାମୁଦ୍ରିକ ଲୁଟେରା ଥିଲା, ଯାହାର ନାଁ ଥିଲା ରକ୍ତବାହୁ। ତ ଲୋକକଥା ଅନୁସାରେ ରକ୍ତବାହୁ ଯେତେବେଲେ ଥରେ ଓଡ଼ିଶାକେ ଆଟାକ୍ କରିଥିଲା, ସେ ଟାଇମ୍ରେ ପ୍ରଭୁ ଜଗନ୍ନାଥ, ପ୍ରଭୁ ବଳଭଦ୍ର ଆଉ ମା ସୁଭଦ୍ରାଙ୍କର ବିଗ୍ରହକେ ପୁରୀରୁ ଗୁପ୍ତ ଭାବେ ନେଇକିରି ସୋନପୁରର ଗୋଟେ ଘନା ଜଙ୍ଗଲ ଭିତରେ ଗୋପାଲି ପାହାଡ଼ର ଗୁମ୍ଫାରେ ଥିବା ପିପଲ ଗଛ ତଲେ ପାତାଲ ଭିତରେ ଭଗବାନଙ୍କୁ ଲୁଚେଇକି ରଖିଥିଲେ। ଆଉ ସେନୁ ପ୍ରଭୁଙ୍କର ମୂର୍ତ୍ତିକେ 144 ବରଷ ତକ୍ ଧରିକି ଲୁଚେଇକି ରଖା ହେଇଥିଲା। 144 ବରଷ ଯେତେବେଲେ ବିତିଗଲା, ତାରପରେ ରାଜା ଯଯାତି କେଶରୀ ସେ ଜାଗାକେ ଖୋଜିକି ପାଇଥିଲେ ଆଉ ପ୍ରଭୁ ଜଗନ୍ନାଥ, ପ୍ରଭୁ ବଳଭଦ୍ର ଆଉ ମା ସୁଭଦ୍ରାଙ୍କୁ ଆଉ ଥରେ ପୁରୀ ଆନିକରି ପ୍ରତିଷ୍ଠା କରିଥିଲେ। ଆଉ ଯେନ୍ ଜାଗାରେ ତିନି ବିଗ୍ରହକେ ରଖା ହେଇଥିଲା, ସେ ଜାଗାଟା ମାଟି ତଳେ ଥିଲା ଆଉ ପାତାଳ ଟାଇପ୍ର ଥିଲା। ସେଥିର୍ଲାଗି ସେ ଜାଗାକେ ପାତାଳୀ ଶ୍ରୀକ୍ଷେତ୍ର କୁହାଯାଏସି। ଆଉ ସବୁନୁ ବେଶୀ ଆଶ୍ଚର୍ଯ୍ୟର କଥା ଏଇଟା ଯେ ସେ ଗୁମ୍ଫାର ମାଟିନୁ ଏବେ ବି ଚନ୍ଦନର ବାସ୍ନା ହେସି ବୋଲି ସେ ଜାଗାର ଲୋକମାନେ କହେସନ୍। ତ ଏନ୍ତା ଆଉ ଅଦ୍ଭୁତ ରହସ୍ୟମାନେ ଜାନବା ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। ରାଧେ ରାଧେ।